ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆଉ ଆପଣମାନେ କେନ୍ତା ଅଛନ୍? ଭଗବାନ କରୁନ୍ ବହୁତ ଭଲ୍ ଥାନ୍, ସଭେ ସଭେ ଭଲ୍ ଥାନ୍। ମୁଇଁ ବି ବହୁତ ଭଲ୍ ଅଛେଁ। ଆଉ ଇଟା ଭାଜି ଶାଗ୍ ବାଛୁଛେଁ। ଆମରନର୍ ବୁଧବାର ବଜାର ଥିଲା କାଏଲ୍, ସେନୁ ଆନା ହେଇଥାଏ। ଆଉ ପୁରା କେତେ ମହଙ୍ଗା, ତିନଟା ମୁଠା ଥିଲା, ଛୋଟ୍ ଛୋଟ୍ ମୁଠା, ସେଟାକେ 20 ଟଙ୍କା। ଆଉ ଇଟା ଦେଖୁନ୍, ବସେଇଛେଁ ମୁଇଁ ଭାତ୍। ଆଉ ଭାତଟା କିନି ଘର ଚଉଲ୍ ହେ ବେଲେ ବହୁତ ଲେଟ୍ ଲାଗୁଛେ। ଆଉ ଇଟା ମୁଇଁ ବାସନ୍ ଗୁରାକେ ଧୁଇକରି ଆନିକି ରଖିଥିଲି, ଆଉ ସେଟାକେ ମୁଇଁ ଏଥି ରଖି ଦଉଛେଁ, ପାଏନ୍ ଗୁରା ବି ଥିସି ନ ହେଥି। ଆଉ ତିନ୍ ଲୋକର୍ ବାସନ୍ ଗାଏ ଦିନ ଏକ୍ ଚୁପିଆ ଧୁଉଛେଁ କିନି, ହେଥିର୍ ଲାଗି। ଆଉ ଇମାନେ ବି କରସନ୍, ବାକି ସବୁଦିନ୍ ସମାନ୍ ନି ଥାଏ। ଫିର୍ ବି ମତେ ବହୁତ ହେଲ୍ପ କରସନ୍, ଆଉ ନି କରଲେ ତ ମୁଇଁ କରି ହିଁ ନି ପାରେ କିଛି କାମ୍। ବହୁତ ଧୀରା କାମ୍ କରସି ମୁଇଁ। ଆଘେ ଏନ୍ତା ନି ଥାଇ, କେଜାନେ ଏଥର ଏନ୍ତା ହେଇଗଲି। ଭାବସିଁ ପୁରା ବହୁତ ଜଲ୍ଦି ଜଲ୍ଦି କାମ୍ ଗୁରା ଉସରାବି ଆଉ ବହୁତ କାମ୍ କରବି ଲେଖେ ଲାଗ୍ସି, କିନ୍ତୁ କରି ନି ହେ। ଭାବୁ ହେ ଜିନିଷଟା ଆଉ କେନେ ହଉଛେ ନାଇଁ କିନି, ହେନ୍ତା ହେ। ଆଉ ମୁଇଁ ଭାବସିଁ ଜଲ୍ଦି ଅନ୍ଧାରୁ ଜଲ୍ଦି ଟିକେ ଉଠବି ଆଉ ପୁରା ସକାଲକେ ମାନେ ଯେତ୍କି ବି ବାସି ବୁତା ଗୁରା ଥିସି ଜଲ୍ଦି ସରାବି ଆଉ ମୋର୍ କାମ୍ କରବି କହିକରି ଭାବସିଁ। ଯେତେବେଲେ କାହିଁଟା ଶୁଇ ହେଇଯିସି, ସକାଲେ ଜଲ୍ଦି ଉଠି ବି ନି ହେ, ଆଉ ମତେ ତ ଝୁମା ବି ନି ଛାଡ଼େ। ଆଉ ଇଟା ଦେଖୁନ୍, ପିଆଜ ଆଉ ମିର୍ଚା ମୁଇଁ କାଟି ପକେଇଛେଁ ଇ ଭାଜି ଶାଗ୍ ଲାଗି। ଆଉ ଏଥି ମୁଇଁ ସେରସୁଁ ତେଲ୍ ଟିକେ ଦେଇ ଦଉଛେଁ, ଆଉ ତାରପରେ କିନି ସେରସୁଁ ଫୁଟନ୍ ଦେବି। ଭାଜି ଶାଗ୍ ଥି ମୁଇଁ ନି ଦେଇଥିଲି କେଭେ, ବାକି ଇଟା ଫାର୍ଷ୍ଟ ଥର୍ ମାନେ ଦେଇ ଦେଖ୍ସି କେନ୍ତା ଲାଗ୍ବା ଯେ କହିକିରା। ଆଉ ପିଆଜ ଆଉ ମିର୍ଚାକେ ବି ଦେଇ ଦଉଛେଁ। ଆଉ ମୁଇଁ ମିର୍ଚା ଟିକେ ବେଶୀ ଖାଏସିଁ, ଆଉ ଶାଗ୍ ଥି କିନି ମତେ ମିର୍ଚା ନି ହେଲେ ବିଲକୁଲ୍ ସ୍ୱାଦ୍ ନି ଲାଗେ। ଯେନ୍ତା ବି ଥାଉ, ଯେତେ ଯାହା ଦେଲେ ବି ମିର୍ଚା ନି ହେଲେ ମତେ ଖାଇକେ ଇଚ୍ଛା ନି ଲାଗେ, ସିଠା ସିଠା ଲାଗ୍ସି। ଅଭ୍ୟାସ୍ ହେଇଯାଇଛେ ମିର୍ଚା ଖାଇ। କଞ୍ଚା ମିର୍ଚା ନି ଖାଏ, ଫିର୍ ବି ମୁଇଁ ଶାଗ୍ ଥି କିନି ମିର୍ଚା ଜଲୁଥିବା ହେଲେ ମତେ ଭଲ୍ ଲାଗ୍ସି, ନାହେଲେ ଭଲ୍ ନି ଲାଗେ। ଆଉ ଇଟା ବିଲାତି କାଟି ପକଉଛେଁ ମୁଇଁ, ଆଉ ବିଲାତିକେ ପହେଲେ ଟିକେ ଭାଜି ପକାବି କହିକିରା। ଆଉ କିନି ବିଲାତି ମୁଇଁ ଶାଗ୍ ଗୁରା ଥି ପଛେ ନ ଲଗାସି, ବାକି ଆଏଜ୍ ମୁଇଁ ଏନ୍ତା ଟିକେ କରି ଦେଖୁଛେଁ କେନ୍ତା ହେବା ଯେ। ଆଉ ଭଲ୍ ଲାଗୁଥିଲା, ବହୁତ୍ ଭଲ୍ ଲାଗଲା। କାଏଁଯେ କହିଲେ ଟିକେ ଯାକର୍ ଥିଲା ଶାଗ୍ଟା, ବେଶୀ ନି ଥାଇ। ଖୋବ୍ ଖୋବ୍ ରାନ୍ଧବୁ ହେଲେ ଏତେ ଟେଷ୍ଟ ନି ଲାଗେ, ବାକି ଟିକେ ଜଷ୍ଟ ଥିବା ଯେ ରାନ୍ଧଲେ ପୁରା ବହୁତ୍ ଭଲ୍ ଲାଗ୍ସି। ଆଉ ଖାଇତେ ଖାଇତେ ଲାଗ୍ସି, କିନ୍ତୁ କାଁ କରବୁ, ଟିକେ ଯାକର୍ ଥିସି ହେଟା ଆଉ ମନ୍ଟା ନି ଭରେ ନ। ଆଉ ବିଲାତିକେ ଭାଜିକିରା ମୁଇଁ ପଛେ ଶାଗ୍କେ ଲଗେଇଦେବି। ଆଉ ଏଖେନ୍ ଫେର୍ ବାଦଲ୍ ବାଦଲ୍ ପାଏନ୍ ପାଏନ୍ କରୁଛେ। ଆମେ ନଏଦ୍ ଗାଧି ଯିମୁ କହୁଥିଲୁ, ନଏଦ୍ କହିଲେ ଆମର୍ ନେ ଜୋର୍ ଗୁଟେ ଅଛେ, ସେନ୍କେ ଗାଧି ଯିମୁ କହୁଥିଲୁ, ବାକି ବାଦଲ୍ କରିଛେ ବେଲେ ଟିକେ ଲୁଗାପଟା ଆଉ କେନେ ଶୁଖବା ଯେ, ହେଥିର୍ ଲାଗି ନି ଗଲୁ। ଯଦି ଖରା ଖୁରି ଦେବା ହେଲେ ଯିମୁ। ମୋର୍ ତ କେତେ ଦିନ୍ ହେଲାନ ଲୁଗାପଟା ମୁଇଁ ଗଦେଇଛେଁ ନ, ନିହା ଧୁଏଁ ଧୁଇ ନି ପାରବାର୍। ଯେତ୍କିଟା ଧୁଇଛେଁ ସେଟା ତ ନି ଶୁଖୁଛେ, ଆଉ କେନେ ଭି ଶୁଖାବି? ଆଉ ଡେଲି ତ ପିନ୍ଧବୁ ବେଲେ ଡେଲି ଗଦେଇ ହେଇଯାଉଛେ ଲୁଗାପଟା, ଆଉ ହେନ୍ତା ନ। ଆଉ ଜଲ୍ଦି ଏଥର ଟିକେ ମୁଇଁ ଜଲ୍ଦି ଉସୁରୁଛେଁ, ଫିର୍ ବି ଆଘର୍ନୁ। ଆଘେ ଧୀରା ଧୀରା ହଉଥିଲି, ଆଉ ଏଖେନ୍ ଟିକେ ମୁଡ଼େ ଟିକେ ଢୁକୁଛେ, ଉଆ ଦଶରା ପହଞ୍ଚୁଛେ, ଏନ୍ତା ଧୀରା ହେଲେ ଆଉ କାଣା ହେବା କହିକିରା। ହେଥିର୍ ଲାଗି ଟିକେ ସ୍ପିଡ୍ ହେଇଛେ ମୋର୍ କାମଟା ଏଖେନ୍। ଆଉ ଭଲ୍ ଭି ଲାଗୁଛେ, ଏନ୍ତା ନ ଯଦି ମାନେ ଭଲ୍ସେ କରତି ହେଲେ ଭଲ୍ ହେତା। ଆଉ ଇଟା ଦେଖୁନ୍, ମୁଇଁ କିନି ଆୟୁଷ୍କେ ଗାଏଲ୍ ଦଉଥିଲି, ପଢ଼ କହିକିରା, ସେ ଖାଲି ଠକୁଛେ, ପଢ଼ବାର୍ ନିହି, ପରୀକ୍ଷା ହଉଛେ ଫିର୍ ଭି। ହେଥିର୍ ଲାଗି। ଆଉ ଆମର୍ କିନି କଦେଲ୍ କିନି ପାକି ଖୁଜୁଛେ ଟିକେ ଟିକେ କଦେଲ୍ଟା। ଏଦେ ଗୁଟେ ପାକି ଖୁଜିଛେ ବେଲେ ମୁଇଁ କହେଲି ଯେ କାଟି କୁଟା କିନି ରଖି ଦଉଁ ଯେ ପାକବା ଭିତରେ ଗୁମସିକିରା, ତ ହେଥିର୍ ଲାଗି ମୁଇଁ ଇଟା କାଟି ପକଉଛେଁ କଦେଲ୍କେ। ପୁରା ବଡ଼େ ବଡ଼େ ହେଇଯାଇଛେ ଆଉ ବେଶୀ ତ ନି ହେଲା ହେନ୍ତା। ଦେଖୁନ୍, ଆଉ ଭଲ୍ ଲାଗ୍ସି, ଆମେ ଆଘେ ବି ଖାଇଛୁଁ ହେନ୍ତା, ଭଲ୍ ଲାଗ୍ସି। ଆଉ ଆଶା କରୁଛେଁ ଆଜିର୍ ଭିଡିଓଟା ଭଲ୍ ଲାଗ୍ବା। ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଲାଇକ୍, ସେୟାର୍ ଆଉ କମେଣ୍ଟ ବି କରବେ ଆଉ ମତେ ସପୋର୍ଟ କରବେ। ଆପଣମାନଙ୍କର ସପୋର୍ଟ ହିଁ ମୋର୍ ଲାଗି ବହୁତ ଇମ୍ପୋର୍ଟାଣ୍ଟ ହେ, ନି ହେଲେ ତ ଆଉ କାଣା ହେବାନ। ଆଉ ଏଟାକେ ମୁଇଁ ନେଇକିରା ଗୁଟେ ବସ୍ତା ଥି ଭରିକିରା ରଖିଦେବି। ଆଦେ ଦେଖୁନ୍ ଇ ବସ୍ତା ଥି ଆଉ କେତେ ଦିନ୍ ଲାଗ୍ବା ଯେ ଦେଖୁନ୍, ଫେର୍ ପାକବା, ହେଟା ବି ମୁଇଁ ଆପଣମାନକେ ଦେଖାବି। ଆଉ ଇଟା ଇ ଦେଖୁନ୍, ମୋର୍ ଚଉଲ୍ ଡ୍ରମ୍ ଅଛେ, ହେ ପାଖେ ମୁଇଁ ଇଟାକେ ରଖିଦଉଛେଁ ସାଇଡ୍ ଆଡ଼େ। ଆଉ ଇଟା ରହେବା କିଛି ଦିନ୍, ତାର୍ ପରେ ଦେଖମା କେନ୍ତା ହେବା ଯେ। ଆଉ ଦେଖୁନ୍, ଆଦି ମୋର୍ ଶାଗ୍ଟା ହେଇଗଲାନ। ରହିଲି ଫେର୍।